ଜୟ ଜଗନ୍ନାଥ ଦର୍ଶକ ବନ୍ଧୁ, ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆପଣମାନେ ବି ବର୍ଷା ଦିନ ନିଜର ଗୁଲାପ ଗଛରେ ଏନ୍ତା ସୁନ୍ଦର ସୁନ୍ଦର ଫୁଲ ଯଦି ପାଇବାକେ ଚାହୁଁଛନ୍ ବଏଲେ, କେତେଟା ଛୋଟ ଛୋଟ ଟିପ୍ସ ଉପରେ ଧ୍ୟାନ ଦଉନ୍, ତ ଆପଣଙ୍କର ଗୁଲାପ ଗଛ ବି ବହୁତ ସୁନ୍ଦର ସୁନ୍ଦର ଫୁଲ ଦେବା ଆଉ ବହୁତ ବଢିଆ ହେଲ୍ଦି ହେଇକରି ଗ୍ରୋଥ କରବା। ବର୍ଷା ଦିନ ବର୍ଷା ପାଣି ଯେହେତୁ ଗଛ ଉପରେ ସବୁବେଳେ ପଡୁଥିସି, ବର୍ଷା ପାଣିରେ ବହୁତ ପ୍ରକାର ନ୍ୟୁଟ୍ରିସନ ଥିସି, ସେଥିର୍ ଲାଗି ଗଛ ସବୁବେଳେ ଗ୍ରୀନ ଗ୍ରୀନ ହେଇକରି ବହୁତ ସୁନ୍ଦର ଦିଶସି। ବାକି ସେ ସବୁବେଳେ ଏକା ବର୍ଷା ଆଉ ବାଦଲ ଲାଗି ବୋଲିକରି କେତେ ପୋକ ଜୋକ ବି ଆମର ଗଛ ମାନଙ୍କୁ ଲାଗି ଯାଇସି, ଯାର ଉପରେ ଯଦି ଆମେ ଧ୍ୟାନ ନାଇଁ ଦେମା ବଏଲେ ଆମର ଗଛ ଖରାପ ହେବାର ଚାନ୍ସ ଥିସି। ତ ଯେତେବେଳେ ବି ଆମେ ଦେଖମା ଆମର ପତ୍ର ମାନେ କଣା ହେବାରେ ଲାଗୁଛେ, ଏନ୍ତା ଢେଣ୍ଟି ଅଛେ, ଆଉ ଶୁଖା ଏନ୍ତା ଡାଳ, ଗଛର ଯେତେ ବି ଶୁଖା ଡାଳ ଅଛେ ସବୁକେ କାଢିଦେମା। ସବୁ ପାଚିଲା ପତ୍ର, ଶୁଖା ପତ୍ର ଆଉ କଣା କଣି ପତ୍ର ସବୁକେ କାଢିଦେମା। ଏଟା ମାନେ ରହେବା ବଏଲେ ଗଛ ଖରାପ ହେବାରେ ଲାଗ୍ସି ଆଉ ଗଛ ଭଲସେ ଗ୍ରୋଥ କରି ନାଇଁ ପାରେ, ନୂଆ ନୂଆ ସେଥିରେ ଡାଳ ନାଇଁ ବାହାରେ କି ନୂଆ କଢ ହେଇ ନାଇଁ ପାରେ, ଆଉ ଏନ୍ତା ହେଲେ ଫୁଲ ବି ଫୁଟି ଆସି ନାଇଁ ପାରେ। ସେଥିରେ ଯଦି ନୂଆ ଡାଳ ନାଇଁ ହେଲା ବଏଲେ ନୂଆ ଫୁଲ ବି ନାଇଁ ହୁଏ। ଯେତେ ପୁରୁଣା ଫୁଲ ଅଛେ ସେଟାକେ ଆମେ କାଟିକରି ବାହାର କରିଦେମା। ଏନ୍ତା ଫୁଲ ଯଦି ବାସି ଫୁଲ ରହେଲା ବଏଲେ ବି ଭଲସେ ଗଛର ଗ୍ରୋଥ ହେଇ ନାଇଁ ପାରେ, ଏମାନେ ଏକା ଗଛର ଗ୍ରୋଥକେ ଷ୍ଟପ୍ କରିଦେସନ୍। ତ ସବୁବେଳେ ଫୁଲ ବାସି ହେଇଗଲା ପରେ ଆମେ କାଢିଦେମା। ଯେତେ ବି ପୁରୁଣା ଫୁଲ ଅଛେ ଝଡି ଗଲା ପରେ ତାର ଢେଣ୍ଟି ବି ରହିଯାଇସି, ସେଟା ବି କାଢିଦେମା। ଆଉ ବେଶୀ କରି ହାଇବ୍ରିଡ ଗଛରେ ଫୁଲଟା ଜଲଦି ଝଡେ ନାହିଁ, ସେଟା ରହିଯାଇସି। ତ ସେ ପୁରୁଣା ଫୁଲ ମାନଙ୍କୁ ଆମେ ନିଜେ ଏକା କଇଁଚିରେ କାଟିଦେମା। ଦେଶୀ ଫୁଲର ପାଖୁଡା ମାନେ ଝଡି ଯାଇସି, ଆଉ ଝଡି ଗଲା ପରେ ତାର ଢେଣ୍ଟିଟା ଯେନ୍ ରହିଯାଇସି ସେଟାକେ ବି ଆମେ କାଢିଦେମା। ସବୁ କଲା ପରେ ବି ସବୁବେଳେ ଲଗାତାର ଫୁଲ ପାଇବାର ଲାଗି ହେଲେ କିଛି ଫର୍ଟିଲାଇଜର ଆମର ଗଛକେ ଦେବାକେ ହେବା। ଏଟା ହଉଛେ ହୋମମେଡ NPK fertiliser. ଏଟା କେନ୍ତା କରି କରିସନ୍, ଯଦି ଆପଣ ମାନେ ଜାଣବାକେ ଚାହୁଁଛନ୍ ତ ଡେସ୍କ୍ରିପସନ ବକ୍ସରୁ NPK fertiliser ଉପରେ ଜାଣି ପାରବେ। ଏଟା 1 ଚାମଚ ଲେଖା ଗୋଟେ ଗମଲେରୁ, 10ରୁ 12 ଇଞ୍ଚର ଗମଲାରେ 1ରୁ 2 ଚାମଚ ଲେଖା ଯଦି ଦେଇକରି ମାଟିରେ ଭଲସେ ମିଶେଇ ଦେବେ ବଏଲେ ଗଛର ଗ୍ରୋଥ ବହୁତ ବଢିଆ ହେବା ଆଉ ଫ୍ଲାୱରିଂଟା ଲଗାତାର ହଉଥିବା। ଗୋଲାପ ଗଛରେ ପ୍ରାୟ ବର୍ଷ ଯାକ ସବୁବେଳେ ଫୁଲ ଆଇସି ଆଉ ବର୍ଷା ଦିନେ ତାର ଫୁଲର ସାଇଜଟା ପୁରା ବଢି ଯାଇସି, ଯେହେତୁ ବର୍ଷା ପାଣି ସବୁବେଳେ ପାଉଥିସି। ଆମେ ବି ଚାହେମା ଯେ ଆମର ଗଛରେ ସବୁବେଳେ ଫୁଲ ଫୁଟୁ ଆଉ ବହୁତ ବଡ ବଡ ସାଇଜର ଫୁଲ ଫୁଟୁ ବୋଲି। ଆମେ ଯଦି ଫର୍ଟିଲାଇଜର ଦେମା ବଏଲେ ହିଁ ସେଟା ଭଲସେ ଫୁଟବା, ବଡ ବଡ ସାଇଜର ଫୁଲ ଆଉ ବେଶୀ। କେମିକାଲ ଫର୍ଟିଲାଇଜରଟା ଗଛକେ ଖରାପ କରିଦେସି, ସେଟା କମ ଟାଇମ ଲାଗି ତାର ଗ୍ରୋଥଟା ଦେଖାସି, ବାକି ଲଙ୍ଗ ଟାଇମ ଲାଗି ସେଟା ଗଛ ପୁରା ଖରାପ କରିଦେସି। ତ ଆମେ ଚେଷ୍ଟା କରମା ସବୁବେଳେ ଅର୍ଗାନିକ ଫର୍ଟିଲାଇଜର ହିଁ ଆମର ଗଛକେ ଦେବାର ଲାଗି। ଆମେ ଯେନ୍ ପ୍ରକାର ବି ଫର୍ଟିଲାଇଜର ଦଉଁ, ଅର୍ଗାନିକ ଫର୍ଟିଲାଇଜର ଆମର ଗଛକେ ଦେଲେ ହିଁ ଏତେ ସୁନ୍ଦର ସୁନ୍ଦର ଆଉ ଏତେ ବଡ ବଡ ଫୁଲ ଆମେ ପାଇ ପାରମା। ଗଛଟା ଆମର ହେଲ୍ଦି ହେଇକରି ପୁରା ବର୍ଷ ବର୍ଷ ହେଇକରି ରହିବା। ଗୋଲାପ ଗଛଟା ଗୋଟେ ପରମାନେଣ୍ଟ ଫ୍ଲାୱାର ପ୍ଲାଣ୍ଟ ଯେହେତୁ, ଘାଏ ଯଦି ଆମେ ଆମର ବଗିଚାରେ ଲଗେଇଦେଲା ବଏଲେ ସେଟା ସବୁଦିନ ଲାଗି ରହିଯାଇସି। ଆଉ ଯଦି ଆମେ ତାକେ କେମିକାଲ ଫର୍ଟିଲାଇଜର ଦେଇକରି ରଖଲା ବଏଲେ ସେଟା ବର୍ଷେ 2 ବରଷ ଭିତରେ ଖରାପ ହେଇଯିବା ଆଉ ମରିଯିବା। ଆମେ ସବୁବେଳେ ଚେଷ୍ଟା କରମା ଆମର ପ୍ଲାଣ୍ଟରେ ସବୁବେଳେ ଅର୍ଗାନିକ ଫର୍ଟିଲାଇଜର ଦେବାର ଲାଗି ଆଉ ଏନ୍ତା ସୁନ୍ଦର ସୁନ୍ଦର ଫୁଲ ପାଇବାର ଲାଗି। ଆପଣ ମାନେ ନିଜର ବଗିଚାର ଯତ୍ନ ଏନ୍ତା କରି ନଉନ୍ ଆଉ ବହୁତ ବହୁତ ଫୁଲ ଏଇ ବର୍ଷା ଦିନେ ପାଇପାରୁନ୍। ଭିଡିଓଟା ଲାଷ୍ଟ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ। ଜୟ ମା ସମଲେଇ।